ହ୍ୟାଲୋ ଗାଇଜ୍, ଜୟ ମା ମାଣିକେଶ୍ୱରୀ। ଚାଲ, ଆଜି ଗୁଟେ ଆଲୁ ପାଲଙ୍ଗର ଗୁଟେ ରେସିପି ବନେମା। ଏଇଟା ମୋର୍ ପାଲଙ୍ଗ ଶାଗ୍ ଧୁଇ ଧୁଆ ରେଡ଼ି କରିଦିଛେଁ। ତାପରେ ଏଟା ଆଲୁ ଟିକେ କାଟିଛେଁ, ପିଆଜ ଦୁଇଟା ଛୋଟ୍ ସାଇଜ୍‌ର, ତାପରେ ଛୋଟ୍ ଛୋଟ୍ କାଟିଛେଁ ଆମର୍ ଲେସୁନ୍, ଆର୍ ଅଦାକେ ଚୁପି କରି ରଖିଛେଁ, ଅଦା ଲେସୁନ୍। ତାପରେ ଏଟା ଶୁଖା ମିର୍ଚା, ଜିରା ଟିକେ ଆର୍ ଖଡ଼ା ମସଲା। ଏଟାକେ ଆମେ ତେଲ୍ ଗରମ୍ ହେଲେ ତେଲ୍ ନେ ପକେମା। ଚାଲ, ଆମେ କଡ଼େଇ ଗୁଟେ ବସେମା। କଡ଼େଇ ବସଲା, ଆମର୍ ତେଲ୍ ଗରମ୍ ହେଇଗଲା, ଖଡ଼ା ମସଲା ପକେଇଦେଲି, ତାପରେ ଟିକେ ଜିରା ପକେଇଦେଲି, ତାପରେ ଶୁଖା ମିର୍ଚା ଟିକେ ପକେଇଦେଲି, ତାପରେ କାଟା ହୁଆ ପିଆଜ, ଏଟା କାଟିଥିଲି, ପିଆଜ କାଟିଥିଲି, ପିଆଜ ଟିକେ ପକେଇଦେଲି। ତାପରେ ଏଟାକେ ଭାଜିଦେବି। ପିଆଜ ମୋର୍ ଭାଜି ହେଇଯିବା ଟିକେ ଲାଲ୍ ଟାଇପ୍‌ର ହେଲେ, ତାପରେ ବାକି ସେନେ ମସଲା ଏଡ଼୍ କର୍ମା। ଏଟା ମୋର୍ ପିଆଜ ଭାଜି ହେଇଗଲା, ଲାଲ୍ ଲାଲ୍ ହେଇଗଲା ନା, ଟିକେ ବ୍ରାଉନ୍ କଲର୍ ହେଇଗଲା ନା, ଲାଲ୍ ହେଇଗଲା। ଇତାର୍ ଉପରେ ଏବେ ପକେମା ଆମେ ଅଦା ଲେସୁନ୍ ଯେନ୍ ଚୁପିକିନା ରଖିଥିଲି, ସେଟା ପକେଇଦେମା। ତାକେ ଏଟା ମିକ୍ସ କର୍ମା, ଏବେ ଏନେ ମିଶେଇମା ଭଲସେ। ତାପରେ ଏଟା ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆର୍ ଗରମ ମସଲା, ଏଟାକେ ବି ଏନେ ମିଶେଇଦେମା। ମିଶେଇକିନା ଭଲସେ ଏଟାକେ ଘାଣ୍ଟମା। ତାପରେ ଏନେ ଆଲୁ ଏଡ଼୍ କର୍ମା। ଆଲୁ ଯେନ୍ଟା କାଟିକି ରଖିଥିଲି, ଆଲୁ ମିଶେଇମା। ଆଲୁକେ ଟିକେ କଷଲା ବେଲେ ନୁନ୍ ଟିକେ ପକେମା। ନୁନ୍ ସ୍ୱାଦ୍ ହିସାବେ ପକେଇବେ, ଯେତ୍କି ଦରକାର୍। ତାପରେ ଏଇଟା ସିଝବା ତ ଏନ୍ତା ଶୁଖା ନି ସିଝେ, ତାକେ ପାଏନ୍ ଟିକେ, ଅଧା କପ୍ ପାଏନ୍ ଟିକେ ପକେଇଦେମା, କମ୍ ପାଏନ୍ ଟିକେ ପକେଇଦେମା। ତାପରେ ଏତାର୍ ଉପରେ ଆମେ ଏଡ଼୍ କର୍ମା କାଟିଥିଲା ଟମାଟୋ। ଟମାଟୋକେ ନେ, ଗୁଟେ ଟମାଟୋ ଛୋଟ୍ ସାଇଜ୍‌ର ଏଡ଼୍ କରିଦେବେ। ତାପରେ ଏଟାକେ ଟିକେ ଘାଣ୍ଟବେ। ତାପରେ ଢାବିକିନା ଏଟାକେ ସିଝେମା। ଆଲୁ ଟିକେ ସିଝଲା ପରେ ତାପରେ ବାକିଟା କର୍ମା। ତାପରେ ଏଟା ଦେଖନ୍, ଢାବିକିନା ଟିକେ ଚେକ୍ କରିଦେମା, ସିଝଲା ନା କି ନାଇଁ। ଟିକେ ଘାଣ୍ଟି ଦଉଁ, ଚେକ୍ କର୍ମା ଟିକେ ସିଝୁଛେ କି ନାଇଁ। କଷି ହେଇଯାଉ ଭଲସେ, ଏଟା ମିକ୍ସ ହେଇଯାଉ ପୁରା ଆଲୁ। ଆଲୁ ମିକ୍ସ ହେଇଗଲେ, ମିକ୍ସ ହଉଛେ ଏଟା, ଆଲୁ ସିଝୁଛେ ସାରସେ, ସିଝୁ। ପାଣି ଟିକେ ଦେଇଛେଁ, ତାର୍ ସେ ଆରାମସେ ସିଝୁଛେ। ସିଝି ସାରିଲା ପରେ ଆମେ ଆଉ ଗୁଟେ କଡ଼େଇ ଗୁଟେ ନେ କାଣା କର୍ମା, ହାଲକା ତେଲ୍ ଟିକେ ଦେମା। ତେଲ୍ ଦେଇ ସାରିଲା ପରେ ଏନେ ଯେନ୍ ଲେସୁନ୍ ଛୋଟ୍ ଛୋଟ୍ କରି କାଟିଥିଲି, ଟୁକୁଡ଼ି ଟୁକୁଡ଼ି କରି, ସେଟାକେ ଏନେ ଗରମ୍ ହେଲା ପରେ ଏନେ ପକେଇଦେମା ତେଲ୍ ନେ। ତେଲ୍ ନେ ଏଟା ପକେଇଦେମା। ଏଟା ଟିକେ ହାଲକା ଲାଲ୍ ହେଇ ଆଇଲେ, ଦେଖୁନ୍, ଲାଲ୍ ହେଇ ଆସ୍ଲା। ଇତାର୍ ଉପରେ ଆମେ ଯେନ୍ ପାଲଙ୍ଗ ଶାଗ୍ କାଟିକିନା ରଖିଥିଲୁ, ପାଲଙ୍ଗ ଶାଗ୍ ଏନେ ଏଡ଼୍ କରିଦେମା। ପାଲଙ୍ଗ ଶାଗ୍ ଏଡ଼୍ ହେଇଗଲା ପରେ ତାକେ ଟିକେ ଘାଣ୍ଟି ଘୁଣ୍ଟା ଦେମା, ମିଶେଇ ଦେମା। ମିଶେଇ ମୁଶା ସାରିଲା ପରେ ଇନୁ ଟିକେ ପାଣି ବାହାରବା। ଦେଖୁନ୍, ପାଣି ବାହାରୁଛେ। ଇ ପାଣି ଟିକେ ଶୁଖ୍ଲା ପରା ହେଲେ ତାକେ ସେନେ ତାପରେ ଆମେ ଯେନ୍ ଆଲୁ ଆର୍ ମସଲା ଯେନ୍ କଷିଛୁଁ, ସେନେ ଏଟାକେ ମିଶେଇ ଦେମା। ଇ ପାଣି ସାଙ୍ଗେ ଏକା ମିଶେଇ ଦେମା ଏଟାକେ। ଦେଖୁନ୍, ମୋର୍ ଆଲୁ ଆର୍ ଯେନ୍ଟା ମସଲା ବନେଇଥିଲି, ଏଟା ମୋର୍ ପ୍ରାୟ ରେଡ଼ି ହେଇଗଲା ନା। ଟିକେ ଚେକ୍ କର୍ମା ଆଲୁ ସିଝଲା କି ନାଇଁ। ଆଲୁ ପ୍ରାୟ ଟିକେ ଟିକେ ଅଛେ ତା, ନାଇଁ ସିଝବାର୍ ତା, ସିଝିଯିବା, ନାଇଁ ସିଝବାର୍ ଟିକେ ଅଛେ ତା, ଆର୍ ଟିକେ ଏଟା ସିଝି ଯାଉ। ସିଝଲା ପରେ ଏନେ ମିଶେମା ଆମେ ପାଲଙ୍ଗ ଶାଗ୍ ଯେନ୍ଟା ରେଡ଼ି କରିଛୁଁ ଆଉ ଗୋଟେ କଡ଼େଇନେ। ଦେଖୁନ୍, ଏଟା ପ୍ରାୟ ମୋର୍ ଆଲୁ ସେ ରେଡ଼ି ହେଇଗଲା। ପାଲଙ୍ଗ ଶାଗ୍ ଯେନ୍ଟା ଏନେ ମିଶେଇ ଦେମା। ଏନେ ମିଶେଇ ଦେଲା ପରେ ଏଟାକେ ମିଶେଇକିନା ପୁରା ମସ୍ତ କରି ତାକେ ଘାଣ୍ଟି ଦେମା ସବୁଆଡ଼େ। ସବୁଆଡ଼େ ମିକ୍ସ ହେଇଯିବା, ଭଲ୍ କରି ଘାଣ୍ଟି ଦେବେ ସବୁଆଡ଼େ। ଘାଣ୍ଟି ଘୁଣ୍ଟା ଦେଇ ସାରବେ ଭଲସେ। ଦେଖୁନ୍, ପୁରା ମସ୍ତ କରି ସବୁଆଡ଼େ ମିଶେଇ ମୁଶା ଦେବେ। ପାଣି ବି ବାହାରବା ଏବେ ପାଣି। ତାପରେ ଟିକେ ଏଟାକେ ଢାବିକିନା ଆମେ ତାକେ ରଖମା। ଟିକେ ଏଟାକେ ଢାବି ଦେମା। ଢାବିକିନା ମଝିନେ ଆଉ ଗୋଟେ ଥର ଚେକ୍ କର୍ମା। 5 ମିନିଟ୍ ଢାବଲା ପରେ ତାପରେ ଆର୍ ଟିକେ ଖୁଲିକିନା ଦେଖମା କେନ୍ତା ହେଲା, ପାଣି ଶୁଖଲା କି ନାଇଁ। ଦେଖ, ଏଟା କାଢୁଛେଁ, କାଢି ସାରିଲା ପରେ ଏଟାକେ ଆର୍ ଥରେ ଚେକ୍ କର୍ମା। ହଁ, ପ୍ରାୟ ପାଖାପାଖି ରେଡ଼ି ହେଲା ନା, ଆର୍ ଟିକେ ଅଛେ ତା। ଟିକେ ପାଣି ଟିକେ ଶୁଖିଗଲେ ଆମର୍ଟା ସବଜିଟା ଆମର୍ ଯେନ୍ଟା ଆଲୁ ପାଲଙ୍ଗ ସବଜିଟା ଆମର୍ ରେଡ଼ି ହେଇଯିବା ରେସିପିଟା। ଦେଖୁନ୍, ଆର୍ ଟିକେ ଅଛେ ତା, ଏଟା ଟିକେ ଶୁଖୁ, ଖୁଲାରେ ଶୁଖେଇ ଦେବେ, ଆରାମସେ ଶୁଖିଯିବା। ଦେଖୁନ୍, ପ୍ରାୟତଃ ମୋର୍ ରେଡ଼ି ହେଇଗଲା ନା, ଆଲୁ ବି ସିଝି ସାରିଲା ନା। ପାଲଙ୍ଗ ଶାଗ୍, ଆଲୁ ପାଲଙ୍ଗ ଶାଗ୍ ମସ୍ତ ହେଇଛେ। ଦେଖୁନ୍, ବଢ଼ିଆ ରେସିପି। ଆପଣମାନେ ବି ଘରେ ଟ୍ରାଏ କରିପାରବେ। ଶୀତ୍ ଦିନେ ଆଭେଲେବୁଲ୍ ପାଲଙ୍ଗ ଶାଗ୍ ଆଭେଲେବୁଲ୍ ମିଲସି। ଦେଖୁନ୍, ପ୍ରାୟ ମୋର୍ ଶାଗ୍ ରେଡ଼ି ହେଇ ସାରିଲା ନା। ତାପରେ ଏଟାକେ ଆମେ ଗୁଟେ ଗିନା ଗୁଟେ କାଢ଼ମା, ଦେଖମା। ଦେଖୁନ୍, କେଡ଼େ ସୁନ୍ଦର ମସ୍ତ କଲର୍ ହେଇଛେ। ଆପଣମାନେ ଏଇଟା ଭାତ୍ ସାଙ୍ଗେ ବି ଖାଇପାରବେ କି ରୁଟି ସାଙ୍ଗରେ ବି ଖାଇପାରବେ। ବଢ଼ିଆ ବଢ଼ିଆ ରେସିପି, ଆପଣମାନେ ଟ୍ରାଏ କରନ୍। ନମସ୍କାର।